ହାଏ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ସ୍ୱାଗତ। ପଳେଇଗଲା ଆଉ ଗୁଟେ। ଆରୁ ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ଆମେ କାଣା କାଣା କରୁଛୁ, କାଣା କାଣା ନାଇଁ ଯେ, ସବୁ ଆପଣମାନଙ୍କ ସାଙ୍ଗେ ସେୟାର କରିମି। ଆପଣମାନେ, ହଁ? ନାଇଁ। ହଏ, ଚମକି ପଡ଼ଲା। ଶାଗ୍ ଘିନା ହେଇଛେ, ଏଟା ବାଛମି ଯାଉଛେ। ଆର୍ କେଡ଼େ କେଡ଼େ ଉଇଲ୍ ମିଲଲାନ, ଏରେ ବହୁତ ବଡ଼ ବଡ଼ ଉଇଲ୍ ମାନେ ମିଲଲାନ। ଏଥର ତ ଉଇଲ୍ ଏଇଟା ହେବା କଞ୍ଚା ଉଇଲ୍ କିନି। ଏତ୍କି ରାଗ୍, ଯେତ୍କି ଉଇଲ୍ ରାଗ୍ କରସି, ମୁଇଁ କହନା। ଆର୍ ଚୁଇଲ୍ ଦେଖୁନ୍, ମୁଇଁ କାଲି ଗୁଟେ ଜଣେଙ୍କରଟା ଦେଖୁଥିଲି ଯେ କିନି, କେତେ ସୁନ୍ଦର ଚୁଇଲ୍ କରି କରି ବନଉଥିଲେ। ବାକି କାମ୍ ଚଲୁ ଚୁଇଲ୍ ଆମରଟା ହେଇଯାଇଛେ। ବାକି ବହୁତ ସୁନ୍ଦର ସୁନ୍ଦର କରି ଚୁଇଲ୍ ମାନେ ବନଉଛନ୍, ବାକି ମୁଇଁ ତ ନି ଜାନେ। ଆର୍ କେତେ ଆମର୍ ଏଥିରେ କାମ୍ ଦଉଛେ ଯେ ନି କହନ। ମାଛ୍ ମାଂସ ଟିକେ ଆନଲେ ଆରାମସେ ଏନେ ରନ୍ଧା ହେଇପାରୁଛେ। ଏଇ ଗୁଟେ ଡାହିରେ ଏଇଟା କିନି ପେକ୍ ପେକ୍ ହେଇଥିଲା, ଆରୁ ସବୁ ଝଡ଼ିଗଲା। ସବୁ ପୁରା ଝଡ଼ିଗଲା ବେଲେ ଝଡ଼ିଗଲା, ସବୁ ପାଖର ଆଖଟା ନି ସବୁ ଝଡ଼ିଗଲା ନା। ଆର୍ ଯେନ୍ ପବନ ହଉଛେ ଆହୁରି ଝଡ଼ବା ତାହେଲେ ବି। ଆର୍ ଏଇଟା ମାନେ କଷି ମାନେ ଧରୁଛେ। ଆର୍ କିନି ସେ ମାକଡ଼ ଯେନ୍ ଦୁରାନି ଆଇଲେ କେଁ, ସବୁ ଝଡ଼େଇ ଦେଇକରି ସବୁ କଷି ଧରିକରି ପଲେଇ ଗଲେ, ନିହେଲେ ବହୁତଟେ ଆମ୍ ଆଇଥିଲା। ଏତ୍କି ନ ଗୁଟେ ଡାହି ନ ଏଇଟା ବଞ୍ଚିଛେ। ଆର୍ ଏଇଟା ଆରମ୍ଭ ମାନେ ହଉଛେ ବୋଲୁନ୍ ତ। କେଡ଼େଟେ ମନ୍ଦାର ଫୁଲ୍ ଫୁଟିଥିଲା ଯେ ମହାପ୍ରଭୁଙ୍କୁ ଦେଲୁ କେଁ? ହଁ। ଆର୍ ଇ ଫୁଲ୍ ବେଲେ ଦେଖୁନ୍, ବାପରେ, ଏତ୍କି ଫୁଲ୍ ଫୁଟସି, ଏତ୍କି ଫୁଲ୍ ଫୁଟସି ଯେ ଯେତେ ଖରା ହେବା କି ନାଇଁ, ସେତ୍କି ଫୁଲ୍ ଫୁଟବା। ଏତର୍ ପୁଞ୍ଜା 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 ଫୁଟସି। ଆରୁ ଏନ୍ତା ହେଇକରି କେତେ ଦିନ, 15 ଦିନ, 20 ଦିନ ପରେ ଯେ କିନି ଟିକେ ମଉଲି ମଉଲି କରି ମରି ଯାଏସି, ନିହେଲେ ପୁରା ଏନ୍ତା ଦିଶୁଥିସି ନା। ସକାଲର ଟିଫିନ୍ ନି ସରବାର୍ ତେଲ୍ ଖାଲି ମୋର୍ ବାପା ଖାଇଛନ୍ ଆର୍ ସୁମିନ। ଆର୍ ସମସ୍ତେ ଅଛନ୍ ତାହେଲେ କେହି ନି ଖାଇବାର୍। ଆର୍ ସିଆଡ଼େ ବସେଇଛେ ଚାହା, ଇଆଡ଼େ ବସେଇଛେ ଚଟକିଲ୍, ରନ୍ଧା ବଢ଼ା କିଛି ନି। ମୁଇଁ ଯାଉଛେଁ କେତେ ଆର୍ ପଧରିମି ହେଲେ ଶାଗ୍ ଦୁରା ବାଛଲେ ଚଲେ। ଆଜି କୁନୁଆ ଆଏବାର୍ ଅଛି କି ନି ବେଲେ ମତେ ଆଜି କଧରା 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 ଲାଗୁଛେ ଯେ। ଆଗେ ଶାଗ୍ କେ ଧୁଇ ଧୁଆ ଦେଇକରି କାଟି କୁଟା ଦେଇ ସାରଲି। ଏଟା ଶାଗ୍ ରାନ୍ଧି ବସଲା ଏବେ। ଶାଗ୍ ରାନ୍ଧବା ଲାଗି ପାତଲଘଣ୍ଟା ବି ଦେଇଛେ, ବଡ଼ି ବି ଛାନି ଦେଇ ସାରଲାନ, ଦାଏଲ୍ ବି ଚଢ଼ି ଗଲାନ, ଆଜି ଅଧା କାମ୍ ହେଇଗଲାନ। ମାଛ୍ ଆନିଛେ ବେଲେ କିନି ସେଥିରେ ଆମକୁ ଲାଗ୍ବାର୍ ପଡ଼ବା। ମୁଇଁ ତ ସେ ମାଛ୍ ଧୁଇମି, ଆର୍ ରୁଟି ଇଟା ରନ୍ଧା ବଢ଼ା କରବା। ଆର୍ ଏଟା କାଣା କରବୁ? ମୁନଗା? ଆଲୁ ବାଇଗଣ ମୁନଗା। ବେସର ଗୁଟେ ଫେର୍ ହେବା। ଆର୍ ମାଛ୍ କେ କାଣା କର୍ମା ରେ? ମାଛ୍। ବେସର କି ମସଲା? ବେସର। ବେସର ମାଛ୍ କି? ବାଇଗଣ ଟିକେ ଆର୍ ଟିକେ ଦେମି ଶାଗେ ବୋଲି, ଆର୍ ନାନୀ ସାଙ୍ଗେ ପଲେଇ ଗନି। ଏଟା ମାଛ୍ ଆନିଛେ, ମୁଇଁ ଯାଉଛେଁ ତାହାକେ ବାହାର କରି କରିକିନି ଧୁଆ ଧୁଇ କରିଦେମି। ବିଲେଇ ପଟେ ଏତକର୍ କିନ୍ଦ୍ରି ବାଜେ, କିନ୍ଦ୍ରି ବାଜେ, କିନ୍ଦ୍ରି ବାଜେ ଏତକର୍ ଗଲା। କେତେଟା ଜରି ଦେଇକରି ଆନିଛେ। ସବୁଦିନ ଆଣିବି। ହେଇଗଲା ମୁନଗା ବେସର ବି। ଆର୍ ଇନ ନାନୀ ମାଛ୍ ଛାନୁଛନ୍। ବେସର ରାନ୍ଧବା ବେଲେ ଆଘ ହେଥିଲାଗି ପାତଲ୍ଘଣ୍ଟା ଦେଇଦେଲା, ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ସବୁ ଦେଇଦେଇଛେ ସେଥିରେ। ହଁ, ହେଟା ତ। ଠିକ୍ ଜୋର୍ ସେ ଜଲବା ତ? ଠିକ୍ ଜଲୁଛେ ବା, ଇଟା ପବନ। ରେଡ଼ି ବା। ଫୁଟିଗଲା ହେଲା। ଧନିଆ ପତର୍ ଦେମା, ବାହାରି ନି ଧନିଆ। ବାଟିଛେ ଏଥି। ଧନିଆ ପତର୍ ଗଛଟା। ବାବା ମଗମଗେଇ ଆସେ। ଝୁମି।